ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ଭଲ୍ କରି ଅଛୁଁ। ଆଜି ହଉଛେ ସଣ୍ଡେ କହୁନ୍ ତ, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ସଣ୍ଡେ ଦିନରେ ପୁରା ଦିନ ମୁଇଁ କାଣା କରୁଛେଁ କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି କହୁନ୍ ତ। ତ ସକାଲୁ ଝାଡୁ, ପୋଛା, ବର୍ତନ ସବୁ ସାରିଲିନ କହୁନ୍ ତ। ସେ ଦୁଇଟା ରୁମର ସବୁ କାମ ସରଲାନ, ଖାଲି ରନ୍ଧା ଘରଟା ଅଛି। ରନ୍ଧା ଘର କଲେ ଖାଲି ସ୍ଲାବଟା ଅଛି କହୁନ୍ ତ, ଏଇଟା ଟିକେ ପୋଛବାର ଅଛି ଯେ ଆଜକା କିନି ବହୁତ ସାରା କାମ ହେଲା, ଏଥିଲାଗି ବୋଲି ଆଉ ନି କଲିନ। ତ ଏଇଟାକେ ମୁଇଁ ପୋଛି ଦେବି ଏଖାନେ, ହେଲେ ସନ୍ଧ୍ୟା ବେଲେ ହେଲେ ଖାଲି କାନ୍ଥି କାନ୍ଥିକି ଟିକେ ପୋଛି ଦେବାର ଅଛି। ଆଉ ସ୍ଲାବଟାକେ ପୋଛବାର ଅଛି, ତ କାଲ ଦିପହରେ ଖାନା ବନେଇ ସାରିଲେ ସ୍ଲାବଟାକେ ପୋଛମି। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ମୁଇଁ ନାସ୍ତା ପତର କରି କରି, ଗାଧି ଗୁଡ଼ି କରି ନାସ୍ତା କଲିନ କହୁନ୍ ତ, ପୂଜା ପାଠ କରି ସାରି କରି। ତ ଏଇଟା ଭାତ ବସେଇ ଦେଇଛେଁ, ଦେଖି ପାରୁଥିବେ। ଆଉ କାଁ କହେସନ୍ କି ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲକେ ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ କିନି ଆଜ୍ କାନି ଖରା ଦଉଛେ ବେଲେ ଆମେ ଘର ଯିବାର ଅଛି, ତାକର ଡ୍ୟୁଟି ପ୍ୟାଣ୍ଟ ସାର୍ଟ ମାନେ ଅଛେ ବେଲେ କାଚି ଦେସି କହିକରି କହେଲି ବେଲେ ଖରା ଦଉଥିଲା, ଏଟା ଆଇଛନି ସୁଖାଲି ବେଲେ ବାଦଲିଆ କରିଦେଲା। କାଣା କହେମି କହୁନ୍? ପାଗ ବି କେନ୍ତା କରୁଛେ ଆପଣମାନଙ୍କୁ ଦେଖାମି, ଆମର ଆଡେ କେନ୍ତା ପାଗ କରୁଛେ ସେଟା। ତ ସେଟା ଥିଲା କଥା। ଚାଲୁନ୍, କପଡ଼ା ବି ଚଉତିବାର ଅଛି, ମୁଇଁ କପଡ଼ା ମାନକେ ସବୁ ଚଉତି ଚଉତି ସାଇଜ୍ କରି ରଖିଦେଇଥିସି। ମୋର ହଜବେଣ୍ଡ ଆସବେ ହେଲେ ସନ୍ଧ୍ୟା ବେଲେ ରାତି ମୁଇଁ ମୋର ପ୍ୟାକିଂ କରି ପକାମି କହୁନ୍ ତ। କାଲକା ବହୁତ ସାରା କାମ ହେଇଯିବା, କାଲ ନି ହୁଏ, ଆଜ୍ ନ ପ୍ୟାକିଂ କରବାର ଲାଗବା ମତେ। ତ ସେଟା ଥିଲା କଥା। ଚାଲୁନ୍ ଫ୍ରେଣ୍ଡସ୍, ଟିକେ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। କେନ୍ତା ଖରା, ଏଖନି ଖରା କରିଛେ, ଫେର ବାଦଲିଆ କରିଦେବା। ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ। ତାରପରେ ମୁଇଁ କପଡ଼ା ଚଉତିମି, ହେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି କହୁନ୍ ତ। ନାସ୍ତା କରି ସାରଲି, ଖୁରିକିନା ବି ସବୁ ଧୁଇ ସାରଲି ଏଛନିକା। ତ ସବୁ କାମ ପ୍ରାୟ ପ୍ରାୟ ସରଲାନ, ଖାଲି ଭାତ ହେଲେ, ରାତି ରାନ୍ଧିଥିଲି ମୁଇଁ ଯେନ୍, ଗଲା ଭିଡିଓରେ ଦେଖିଥିବେ, ଦେଖେଇଛେଁ କି ନି ମୋର ୟାଦ ନି ହେବାର। ତ ସେ ଭିଡିଓରେ ମୁଇଁ ଦେଖେଇଛେଁ, ତ ବନ୍ଧାକୋବି ମାନେ ଭଜା କରିଥିଲି, ସେଟା ଅଛେ, ବନ୍ଧାକୋବି ଭଜା ଅଛେ, ମୁଇଁ ଖାଇଦେମି ଭାତ ହେଲା ବେଲେ, ମୋର ଆଉ କିଛି ଟେନସନ ନିନ, ମୁଇଁ ଏକଲା ଅଛେଁ ଆଜକା। ତ ସେଟା ଥିଲା କଥା। ଚାଲୁନ୍, ପରେ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହଉଛେଁ, ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ, ଆଉ ଭଏସ ଓଭରରେ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ସୋ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବ, ଆମର ଆଡ଼େ କେନ୍ତା ଖରା ଦଉଛେ ଯେ ମୁଇଁ ବେଶୀ ବେଶୀ ଭିଡିଓ ନି କରି କହୁନ୍ ତ, ଟିକେ ଟିକେ ଭିଡିଓ କରିଛେଁ। କାଁ ହେଲା ଯେ କି ମାନେ କାଣା କଣ୍ଟେଣ୍ଟ ହେନ୍ତା କିଛି ମତେ ନି ମିଲବାର, ତ ସେଥିର୍ଲାଗି ବୋଲି। ତ କାଲ୍ ନେକ୍ସଟ ଭିଡିଓ ନୁ ଦେଖିବେ କଣ୍ଟେଣ୍ଟ କେତେ ଭଲ୍ ଭଲ୍ଟା ଆସବା ଯେ ଆପଣମାନେ। ତ ସେଟା ଥିଲା କଥା। ଆଉ ଇଟା କିନି ମୁଇଁ ହେଟା ସକାଲୁ ଭିଡିଓଟା ଷ୍ଟାର୍ଟ କରିଦେଲି, ଏଟା ବ୍ୟାକ୍ କ୍ୟାମେରା କରି କରି ଦେଖେଇଦେଲି ଆପଣମାନଙ୍କୁ। ଏଇଟା ମୁଇଁ କିନି, କାଁ ହେସନ୍ କି, କପଡ଼ା ଲତା ଚଉଁତିମି। ତ ଚଉକିରେ ଯେନ୍ ଗଦା ହେଇଛେ ସବୁ କପଡ଼ା ଲତା କାଚି କାଚିକି ରଖିଛେଁ, ତ ସବୁକେ ଏଛନିକା ଚଉଁତି ଦେମି କହୁନ୍ ତ, ଚଉଁତି ଦେଲେ ଭଲ୍ ହେବା। ତ ଇଟା ମୁଇଁ ବଜଉଥିଲି ମୋବାଇଲରେ ଗୀତ୍, ମାନେ ଗୀତ୍ ବଜେଇ, ସମ୍ବଲପୁରୀ ଗୀତ୍ ବଜେଇ ବଜେଇ କରି ଏଖନିକା ମୁଇଁ ଇଟା ବଜାଲି ଆଉ ସବୁ କାମ୍ କରିଦେମି କହୁନ୍ ତ। ତ ମୁଇଁ ମୋବାଇଲକେ ଦେଖି ଦେଖୁଥିଲି କି, ମାନେ ଦିଶଛେ କି ନି ଦିଶବାର୍ କହିକରି, ଚଲୁଛେ କି ନି ଚଲବାର୍ କହିକରି। ତ ସେଟା ଥିଲା କଥା। ଆଉ ଜଲ୍ଦି ଜଲ୍ଦି ମୁଇଁ ଇଟା ଚଉଁତି ଦେମି କହୁନ୍ ତ, କାଁ ହେଲା ଯେ କି କପଡ଼ା ଚଉଁତି ସାରଲା ପରେ, ଇଟା ରଖିଦେମି ସବୁ ହେଲେ ସାଇଜ୍ ସାଇଜ୍ କରି। ବୁତା ସରବା କହୁନ୍ ତ, ଗୁଟେ ବୁତା ସରଲେ ଗୁଟେ ବଡ଼େ ଲେଖେ ମତେ ଲାଗୁଛେ। ଘର୍ ଯିବାର ଥିଲେ କିନି କେନ୍ତା ବୁତା ସରତା ଆଉ ମୁଇଁ ଆଦେ ଫ୍ରି ହେତି ହେନ୍ତା ଲାଗ୍ସି କହ ତ। ତ ଇଟା ଦେଖି ପାରୁଥିବ। ତ ମୁଇଁ ଶାଢ଼ୀ ଇଟା ଗ୍ରୀନ୍ କଲର୍ ଯେନ୍ ଜନ୍ମାଷ୍ଟମୀରେ ପିନ୍ଧିଥିଲି, ତ ଇଟା ଧୁଇ ଦଉଛେଁ କହୁନ୍ ତ। ଘଣ୍ଟେ କି 2 ଘଣ୍ଟା ବାଗିର୍ ପିନ୍ଧିଥିଲି, 2 ଘଣ୍ଟା ବି ତ ନି ପିନ୍ଧି ଲେଖେ ଲାଗୁଛେ ମତେ, ଘଣ୍ଟେରୁ 1.5 ଘଣ୍ଟା ପିନ୍ଧିଥିବି। ତ ଇଟା ରେଡ଼ି ହେଲି, ରିଲ୍ସ ବନାଲି, ଫଟୋ ଫୁଟା ଟିକେ ହେଲି, ତାରପରେ ମନ୍ଦିର୍ ଗନୁ। ବର୍ଷା ହଉଥିଲା ବୋଲି ହେତ୍କି କରିପାରିଲି କହୁନ୍ ତ, ନହେଲେ ରେଡ଼ି ହନ୍ ସାର୍ ପଲେଇଥିତି ମନ୍ଦିର୍, ହେଲେ ଆଉ କିଛି ନି ହେଇଥିତା। ତ ସେଟା ଥିଲା କଥା। ଏଖନି ଜଲ୍ଦି ଜଲ୍ଦି ମୁଇଁ ସବୁକେ ଚଉଁତି ଦେମି। ଆଉ ଇ ଭିଡିଓଟା ଯେନ୍ ଦିନ ପୋଷ୍ଟ ହେବା, ଇଟା ହେବା ସୋମବାର ଦିନ ପୋଷ୍ଟ ହେବା। ତ ଆମେ ସୋମବାର ଦିନ ରାତି ବାହାରି କରି ଯିମୁ ଘର୍। ତ ସୋମବାର ଦିନ ବାହାରି କରି ଯିମୁ କହୁନ୍ ତ, ମଙ୍ଗଳବାର ଦିନ ସକାଲେ ପହଞ୍ଚିମୁ, ମୋର୍ ମା ଘରକେ ପହଞ୍ଚିମୁ। ତ ମୁଇଁ ସେନ ରାକ୍ଷୀ ରୁଖା ବାନ୍ଧିଦେମି, ଆଉ କିନି ଆମେ ଯିମୁ ବୁଧବାର ଦିନ। ବୁଧବାର ଦିନ ସକାଲେ ରାକ୍ଷୀ ବାନ୍ଧମି କହୁନ୍ ତ, ମଙ୍ଗଳବାର ପର୍ତିପୋତା ହେଇଯାଉଛି କିନି, ତ ପର୍ତିପୋତା ଥି ରାକ୍ଷୀ ନି ବାନ୍ଧ, ତ ସେଥିର୍ ଲାଗି। ତ ଜଲ୍ଦି ଜଲ୍ଦି ମୁଇଁ କପଡ଼ା ଲତା ଚଉଁତି ଦେସି, ଫେର୍ ଆଦେ ରାନ୍ଧଭି କହୁନ୍ ତ। ମୁଇଁ ସକାଲ ବେଲି କାଲ୍ ରାନ୍ଧିଥିଲି ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି କିନି, ମୋର୍ ୟାଦ୍ ନି ଆସବାର୍ ଟିକେ। ତ ଇଟା ହେଦି ଭାତ୍ ବସେଇ ଦେଇଥିଲି, ଇଟା କପଡ଼ା ଲତାକେ ସବୁକେ ଚଉଁତି ଦଉଥିଲି କହୁନ୍ ତ। ତ ସେଟା ଥିଲା କଥା। ଆଉ ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗ୍ସି, କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ମାନେ କିନି ଇଟା ମୁଇଁ କାଣା ଗୁଟେଟା, ଗୀତ୍ ଗାଇ ଗାଇ କରି ମୁଇଁ, ହଁ, ମୁଇଁ ଗୀତ୍ ଗାଇ କରି ଯିଏ ଦେଖବା କଥା ହଉଛି କେଁ ମୋବାଇଲରେ କହେବା ବ୍ଲୁଟୁଥ୍ ଲଗେଇ କରି। ଏଟା ଭାତ୍ ଫୁଟିଗଲା ତ ମୁଇଁ ଯାଇକରି ଇଟା ଥାଲିକେ ଅଡ଼େଇ କରି ପଲେଇ ଆସଲି କହୁନ୍ ତ। ତ ମୁଇଁ ଇଟା ଗୀତ୍ ଗାଉଥିଲି, କାଣା ଗାଉଥିଲି ଯେ କିଏ ଜାନିଛେ। ମତେ ବହୁତ ମାନେ ଗୀତ୍ ଶୁନୁଥିସି ଆଉ ଗାଉଥିସି ବେଲେ ମତେ ଭଲ୍ ଲାଗ୍ସି। ଉମାକାନ୍ତ ବାରିକର ଗୀତ୍ ମାନେ ମୁଇଁ ଶୁନୁଥିଲି କହୁନ୍ ତ, ସମ୍ବଲପୁରୀ ଶୁନୁଥିଲି। ତ ସବୁ କଥା କଥାଥି ସବୁ କପଡ଼ା ଲତା ବି ଚଉଁତି ସାରିଦେଲିନ। ଆଉ ହେ ପଛଆଡ଼େ ଯେନ୍ ବେଗ୍‌ଟା ଦେଖୁଛନ୍, ମୋର୍ ପଛଆଡ଼େ ଯେନ୍ ଟିକେ ଯାକର୍ କଲା ଦିଶୁଛେ, ଏଥି ମୋର୍ ହଜବେଣ୍ଡ କିନି ଗୁଟେ ହପ୍ତା ହେଲାନ, ସେମାନେ ପୁରା ବେଗ୍ ଫେଗ୍ ତାକର୍ ପ୍ୟାକିଂ କରି ସାରଲେ। ଆଉ ମୁଇଁ କିନି ପ୍ୟାକିଂ ନିହା କରେଁ କହୁନ୍ ତ, ମୁଇଁ କର୍ମି। ଇ ଭିଡ଼ିଓ ଯେନ୍ ଦିନ ଯିବା ସେ ଦିନ ନ ମୁଇଁ ପ୍ୟାକିଂ କରମି, ତୁରନ୍ତ ପ୍ୟାକିଂ କରିକି ତୁରନ୍ତ ଯିବାରେ। ତ ଇଟା ମୋର୍ ବେଗ୍ ମାନେ ଅଛେ, ଏଥି ମୁଇଁ କପଡ଼ା ଲତା ମାନକେ ଇଥି ଭରି ଦେସି କହୁନ୍ ତ। ତ ସବୁକେ ନେଇକରି ଭରିଦେମି। ଆଉ ଯେନ୍ଟା ଯେନ୍ଥି ଭରବାର୍ କଥା କହୁନ୍ ତ, ତାକର୍ କପଡ଼ା ଲତା ହେ ଦେଖି ପାରୁଥିବେ, ହେଟା ଆସ୍ଲେ ଡ୍ୟୁଟିନୁ ପିନ୍ଧବେ, ଇଟା ସେଟା କରି ବହୁତ ଅଛେ। ତ ଇଟା ଶାଢ଼ୀକେ ହେଲେ ଭରି ଦଉଛେଁ ତଲର୍ ଥି, ନୁକୋ ନୁକୋ ଶାଢ଼ୀ ପଟା ସବୁ ତଲର୍ ଥି ରଖିଦେସି କହୁନ୍ ତ। କେତେ ମାନେ ଗୁଟେ ଗଡରେଜଟେ ହେଲେ ଆନମୁ ଭାବସୁଁ ଯେ ସବୁ ଘରେ ଅଛେ, ମାନେ ଗଡରେଜ୍, ଫ୍ରିଜ୍, କୁଲର୍ ସବୁ ଅଛେ। ଯେନ୍ଟା ନି ଥାଇ କହେଲେ ୱାସିଂ ମେସିନ୍ ନି ଥାଇ ଯେ ଇଠାନେ ତ ଅଛେ ସେଟା କହୁନ୍ ତ। ଫିର୍ ବି ଦେଖ, ଗୁଟେ କଥା କହୁଛେଁ ମୁଇଁ, ମାନେ ଯେତେ ହେଲେ ବାହାରେ ରହୁଛୁଁ କହିକରି କହେବ ଆଉ ଆଶାକେ ହେଲେ ତ ମାରି ନି ହୁଏ ନା ନିଜର୍। ତ ଦେଖୁଁ ଆଗକେ ଆଗକେ କାଣା ହଉଛେ ଯେ, ଯଦି ପଇସା ପତର୍ ହେବା ହେଲେ ଆନମୁ। ତ ଭିଡ଼ିଓ ଥି ଜୁଡ଼ି ହେଇକରି ରହିଥାଉନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନିକା ଟାଇମ୍ ହେଲାନ କହୁନ୍ ତ, 7 ବଜିଗଲାନ। ତ ମୁଇଁ ଭାତ୍ ବସାମି ଯାଉଛେଁ। ଆମର୍ ଘରକେ ଆସବେ ଜଣେ କୁନୁଆ, ସେଦିନ ଯେନ୍ ଆସମେ କହୁଥିଲେ, ନି ଆସଲେ। ତ ଜଣେ ଆସବେ ଏଛିନିକା। ତ ମୁଇଁ ଭାତ୍ ତାହାକର୍ ଏକଲା ଲାଗି ବସାମି, କାଏଁ କି କହୁନ୍ ତ ସକାଲ ବେଲି ମୁଇଁ ଆମର୍ ଦୁହି ଲୋକର୍ ଲାଗି ରାନ୍ଧି ଦେଇଥିଲି। ତ ଏଛିନି ଏଥି ଚାଉଲ୍ ଧୁଇଦେମି ଆଉ ତାଙ୍କର୍ ଲାଗି ରାନ୍ଧିଦେମି, ଆମର୍ ଦୁଇ ଲୋକର୍ ଲାଗି ଅଛି। ତ ଇଟା ସବୁ କାଲ୍ ସାଫ୍ ରାଫ୍ କରି କରି ଯିବାର ଅଛି ମତେ। ଆମର୍ ହଜବେଣ୍ଡ ଯାଇଛନ୍ ମାଛ୍ ଆନି। ତ ଚିକେନରେ ଏଖେନ୍ ବାର୍ଡ ଫ୍ଲୁ ହେଇଛେ କହୁଛନ୍ ତ ସମସ୍ତେ, ଆଉ ଭୁବନେଶ୍ୱରରେ 40 ଜଣ କି କେତେ ମରିଗଲେନ କହୁଛନ୍, ସେଥିଲାଗି ବୋଲି ଚିକେନ ନି ଖାଇବାର ଆମେ। ସେଦିନ ଖାଇ ଦେଇଛୁଁ କହୁନ୍ ତ, ସାଧୁ ବି ନୁହେଁ ଏତେ ବି। ତ ଏଛିନି ବେଶୀ ଟିକେ କଥାଟା ଭାଇରାଲ ହଉଛେ ସେଥିଲାଗି ବୋଲିକରି। ତ ଏଛିନି ଯାଇଛନ୍ ମାଛ୍ ଆନି, ଯଦି ମିଲବା ହେଲେ ଆନବେ, ନାଇଁ ହେଲେ ଅଣ୍ଡା ତରକାରୀ ବନାମି, ସିମଲା ଭଜା ବନାମି। ତ ଚାଉଲ୍ ବାହାର କରୁଛେଁ କହୁନ୍ ତ ମୁଇଁ। ତାହାକର୍ ଏକଲା ଲାଗି ରାନ୍ଧମି, ଆମର୍ ଦୁହି ଲୋକର୍ ଲାଗି ତ ଅଛି। କାଁ କରବ, ଜହର ରାନ୍ଧଲେ ତ ସେଟା ଥିଲା କଥା। ଚାଲ, ମୁଇଁ ଭାତ୍ ବସାସି, ଖୁରି ଗିନା ଟିକେ ଅଛେ ମାଞ୍ଜବି। ସେମାନେ ଆସଲେ ଡ୍ୟୁଟିରୁ, ଖାଇଛନ୍ କି, ବେଲେ ସେ ଖୁରି ଗିନା ମାନେ ଅଛେ। ତ ସବୁ ଧୁଇଦେବି ଆଉ ତାରପରେ ଫେର୍ ଆପଣମାନଙ୍କର ସଙ୍ଗେ କଥା ହଉଛେଁ। ଯାଇଛନ୍ ଯେ ଚିକେନ, ଏଇ ଚିକେନ କହୁଛେଁ, ଫିର୍ ମାଛ୍ ଆନବେ କି ଅଣ୍ଡା ବନାମି ଯେ, ସେଟା ଦେଖିମି, ଆପଣମାନଙ୍କୁ ଫିର୍ କହେମି। ଆଉ ଜଣେ କିନି ତିନିନାଥ ମେଲାର ପ୍ରସାଦ ଦେଇଛନ୍ ତେଲୁଗୁଆନ। ତ ସେଥି ଗୁଟେ ଜିନିଷଟେ ହେଇଛେ, ବାଲ୍ ବାହାରିଛେ। କେନ୍ତା କରମି ସେଟା ମୁଇଁ ବୁଝି ନି ପାରବାର୍, ମତେ ଡର ଲାଗ୍ସି ସତ୍ କହେବାର୍କେ ଗଲେ। କିଏ ପ୍ରସାଦ ଫରସାଦ କାଣା ଦେଲା କହିଲେ ମତେ ବହୁତ ଡର ଲାଗୁଛି। ତ ଚାଲ, ପରେ କଥା ହଉଛେଁ, ବସେଇ ଦେଇଛେଁ ଭାତ। ତ ଫ୍ରେଣ୍ଡସ୍, ଇଟା ହେଇଯାଇଥିଲାନ ସନ୍ଧ୍ୟା ବେଲର୍ ଟାଇମ୍, ରାତିର୍ ଟାଇମ୍ କହ, ଇଟା 8 ବଜି ଯାଇଥିଲାନ। ତ ମୁଇଁ ଇଟା ରାନ୍ଧୁଥିଲି କରଡି ଆଉ ପାତଲ ଘଣ୍ଟା, ଆଉ ଇଠାନେ ମସଲା କଷୁଥିଲି କହୁନ୍ ତ, ଅଣ୍ଡାକେ ଆମଲେଟ୍ କରି କରି ତରକାରୀ କରମି। ତ ରାନ୍ଧି ଦଉଛେଁ ଯେନ୍ତା ଜାନ୍ସି ମୁଇଁ ହେନ୍ତା କହୁନ୍ ତ। ଆମର୍ ଘରକେ ଜଣେ କୁନୁଆ ଆସବାର୍ ଅଛେ, ମୁଇଁ ଯେନ୍ତା ଭିଡ଼ିଓରେ ଆପଣମାନଙ୍କୁ କହିଥିଲି, ତ ସେମାନେ ଆସି ଯାଇଥିଲେନ ମୋର୍ ରାନ୍ଧୁଥିଲା ବେଲକେ। ଫିର୍ ବି ମୁଇଁ ଇଠାନେ ସେଟା ମାନେ ଭିଡ଼ିଓ ଟିକେ କରି ପକାସି କହେଲି, ଆଉ ତାହାକୁ ନି କରି କହୁନ୍ ତ, ମାନେ ସେମାନେ କହେସନ୍ ଭିଡ଼ିଓ କର କହିକରି, ବାକି କିନି ମତେ ବଡ଼ ଆନ୍ ବେଲେ ମତେ ବହୁତ ଡର ଲାଗ୍ସି। ମୁଇଁ ହେଥିର୍ଲାଗି କାଁ କହେବି ଭାବସି ଆଉ ନି କରେ। ନାଇଁ ହେଲେ ଖାଇବାଟା ବଢ଼େଇ ସାରଲି, ଅଭି ଭିଡ଼ିଓ କରିଥିଲେ ହେଇଥିତା, କିନ୍ତୁ ନି କରି। ସୋ ଫ୍ରେଣ୍ଡସ୍, ତ ଚାଲୁନ୍ ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଇଟା ଅଣ୍ଡା ତରକାରୀ ବନେଇଥିଲି, ଆଉ ଇଟା ବନେଇଥିଲି ଟମାଟର, କରଡି ଆଉ ସିମଲା ଆଲୁ ଭଜା କରି ମୁଇଁ ଆପଣମାନଙ୍କୁ ଦେଖାମି କହୁନ୍ ତ, ଆଉ ଭାତ୍। ତ ସେଟା ଥିଲା କଥା। ଚାଲୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ବାଏ ବାଏ, ଦେଖା କର୍ମା।